ଅବଧାନ ସେଠ ଇଡିଏଟ ବେଟା, ବାଜନା ବଜଉଛ, ମାନବାର୍ କେ ପଡବା ହୋ। ଅବଧାନେ। ଆଜ୍ଞା। ତମେ କାହିଁ ବାହାରିଲ? ଇଟା ଗଗଷ୍ଟ ନୁ ଆସୁଛେ ଭାଇ, ରାଧାର ମନ୍ଦିର କେ ଯିମି ଗା। ବଏଲେ ତମର କି ଜାତି? ଡେବା ଛାତି। ତମର ଗୋତ୍ର? ଫଲସା ପତ୍ର। ତମର ମଠ? ଗାଈ ଗୋଠ। ତମେ କାଏଁ ଲୋକ? ଆମେ ହଉଛୁ ମନୁଷ ଲୋକ। ଏଇ, stop your mouth in your pocket. ଶଲା କାଁ ବଗରତିଆ ବୋଲୁଛେ? କାଏଁ ବଗରତିଆ ବୋଲୁଛ? ହଁ, ହଁ। ଆମେ ହଉଛୁ ବାବୁ HMT। HMT ବଏଲେ? 100 ମାଇନସ୍ 20। 20 ବଏଲେ? 3, 20, 15, 5। ଇ ବୁଆ, ହେଟା କାଣା? ମାନେ 80 ବର୍ଷିଆ ଗଉର ରେ ବେଟା। ଓହୋ, ସେ 80 ବର୍ଷ ଯେନ୍ ବୁଦ୍ଧି ପାଏସ ଯେ। ହେଟା ମୋର ବୁଆ ଅଜା ମାନେ 80 ବର୍ଷ ବୁଦ୍ଧି ପାଉଥିଲେ। ହଁ। ଆମେ ଯେନ୍ ଶୂନ କଟିଗଲା ଯେ ଗଉର ମାନକୁ ପଚରିଲେ 8 ବର୍ଷ ବୁଦ୍ଧି ପାଉଛୁ ବେଟା। ଆରେ ଗଉର ବଏଲେ? ଗଉର ବଏଲେ ଗଉର ଅଛନ୍, ଅନେକ ପ୍ରକାର ଗଉର ଅଛନ୍ ବାବୁ। ଅନେକ ପ୍ରକାର ବଏଲେ? ନାକସେ ଗଉର ଗୋଟ୍ କି ବାକ୍ସେ ଗଉର ଗୋଟ୍। ହଁ। ଲରିଆ, ଝରିଆ, ଧମନା, କୁଢିଆ ଯେତେ ସବୁ ପଛାଡଟା। ଆର୍ ତମେ? ଆମେ ହଉଛୁ ମଗଧା ଗଉର ଆଗାଡଟା। ପଛରଟା? ଆଘରଟା ରେ ବେଟା। ଅବଧାନେ। ଆଜ୍ଞା। ହେନ୍ତା ନାଇଁ ହେଇପାରେ। ହଁ, କେନ୍ତା ସେ? ତମର ବୁଆ କକା କେତେ ଭାଇ? ମୋର ବୁଆ କକାର କଥା ନି ପଚରନ ବାବୁ। ମୁଇଁ ତ ଇ ଗାଁକେ ପହେଲା ହେଇକରି ଆଇଛେ। ହଁ। ମତେ ତ ଆଜ୍ଞା ମାନେ କି ମା ବୁହେନ କିଏ ଚିହ୍ନବାର୍ ନି କି ଜାନବାର୍ ନି। ହଁ। ମୋର ବୁଆ କକା ଘରେ ଶୁଇଛନ୍ ଯେ ହେମାନକୁ ଚିହ୍ନବେ କି ଜାନବେ କେରେ ଏଟା? ବଏଲେ? ମୋର ବୁଆ କକା ଦେଖବାର୍ ଲାଗି ବଏଲେ ଦୁଇ ଭାଇ ନ ବେଟା, ଦୁଇ ଭାଇ। ଓହୋ, ଦୁଇ ଭାଇ ନ। ଦୁଇ ଭାଇ। କିଏ ବଡ଼? କିଏ ବଡ଼? ମୋର ବୁଆ ଠାନୁ ମୋର କକା ବଡ଼। ଏଇ! ଶଲା, ତୋର ବୁଆ ନୁ ତୋର କକା କେନ୍ତା ବଡ଼ ହେବା? ମୋର ବୁଆ ଠାନୁ ମୋର କକା କେନ୍ତା କରି ବଡ଼ ନି ହେଲା? କେନ୍ତା କରି ବଡ଼ ହେବା? ଆରେ ମାଖର ବତର ଯତର ଖତର ମୁଇଁ ଜାନିଛେ, ଗୁରସର ବତର ମା ବୁଆ ଥିଲେ ପେଟେ। ହଁ। ଆଇ ଅଜା ଜନମ ନି ମୁଇଁ ଖେଲୁଥିଲି ବାଟେ। ବଏଲେ? ବଏଲେ ମୋର ବୁଆ ଠାନୁ ମୋର କକା କେନ୍ତା କରି ବଡ଼ ନି ହେଲା? ଆରେ ତୋର ବୁଆ ନୁ ତୋର କକା କେନ୍ତା ବଡ଼ ହେବା? ଆରେ ମୋର ବୁଆ ଗା ମୋର ବାଗି ଲିଠ ପିଟିଆଟା, କାଠ ମୁସିଆଟା, ଚନା ଗଢିଆଟା, ଫୁଟବଲ ବାଗି ଗୋଲ ବାଡୁଲଟା, ବୁଠି ମୁନୁଷ ବାହାରୁଟୁଟା। ହଁ। ଆରେ ମୋର କକା ଯେ। ହଁ। ଆରେ ଉଚା ଜେଡେ ମୁଟା ସେତେ ଇହା ନା ଦାମଉଲ ବୁନ ଥାନା ବାବୁ ଏଇଟା ମହିଷାସୁର ରେ ବେଟା। ଆରେ ଉଚାରେ କି ନିଚାରେ ନି କହବାର ନା, ମନସରେ କିଏ ବଡ଼? ଆମ ହିସାବରେ ମୋର କକା ବଡ଼। କେନ୍ତା? ଯେନ୍ତା କି ସେନ୍ତା କୁକୁରା ମେଲେ ମେନ୍ତା, ଯାର ଦିନେ ଯାର ବାର, କବା ଫୁଟେ ଭାର ଭାର, ବିନ ପଇସା ବଜାର ଯିବୁ, ପଲ୍ଲା ପଲ୍ଲା ମାର ଖାଇବୁ, ଲେତା ଦର ଗା ବୁଆ ଯା ବୁଆ ନାର ବଡ଼ି ବୁକରେ ବେଟା। ବୁଆ ଚମଡ଼ାର ଥୁତନା ବୋଲି ଠହରେଇଛୁ ରେ। କାଗଜ ପତର ହେଲେ ଚିରି ଚୁରା ହେଇଯାତା ନ। ଆରମ୍ଭ କରୁଛେ। କେନ୍ତା କରି ବଡ଼ ହେଲା ଯେ କହବାକେ ପଡବା? ନାମ ହିସାବରେ ବୋଲୁଛ? ହଁ। ଆଚ୍ଛା ବାବୁ, ମୋର ବୁଆ ନାଁ ହଉଛେ ମଡ଼ିଆ। ମଡ଼ିଆ। ମୋର କକାର ନାଁ ହଉଛେ ନଡ଼ିଆ। ହଁ। ନଡ଼ିଆ ବଡ଼ କି ମଡ଼ିଆ ବଡ଼ ରେ କନିଆ, ଅଣ୍ଡରଷ୍ଟାଣ୍ଡ? ଏ, ଶଲା କନିଆ ବୋଲଛୁ? ଆଜ୍ଞା ନି ବୋଲି। ନଡ଼ିଆ ବଡ଼। ଅବଧାନେ। ଆଜ୍ଞା। ତମର ଘରେ କେତେ ଭାଇ ଅଛ? ଆମର ଘରେ କେତେ ଭାଇ ଅଛୁ? ହଁ, ହଁ। ଆରେ ପୁରାଣିକ ମତକେ ଦେଖବାର୍ ଲାଗି ଗଲେ କହିରବ ବିଶେଷଣ ଗୁଟେ ନ ହଉଛେ ଉତ୍ସ ଫଳ କୁଲ ନନ୍ଦନ କୁଲ ଚନ୍ଦନ। ଆର୍ ଟିକେ ରହସ୍ୟ ମତରେ ଗଲେ? ଆର୍ ଟିକେ ରହସ୍ୟ ମତକେ ଯଦି ଦେଖବ, ଆମେ ହଉଛୁ ସାତ ଭାଇ। ତାହେଲେ ତମର ସାତ ଭାଇ ମାନଙ୍କର ନାଁ ଟିକେ କହବାକେ ପଡବା। ତାହେଲେ ଗନବାର୍ କେ ପଡବା। ଠିକ ଅଛେ। ତାହେଲେ ମୁଇଁ ନାଁ କହୁଛେ, ଏକ କର। ମୁଇଁ ନାଁ କହୁଛେ, ଏକ କର। ଏକ କରମି? ହଇ। ହରେ ଶଲା, ଏତ୍କି ଲୋକ ପାଖେ ମତେ ଏକ କରେ କରୁଛୁ? ତୁମେ ମାର ଖୁଆବ କେ? କାଣା ସେ ଏକ କର ବୋଇଲୁ? ଏକ, ଦୁଇ, ତିନି, ଚାରି କରି ଗନ୍ତି କର ବୋଲୁଛେ। ହେନ୍ତା ନି ବୋଲତୁ ନ। ହଁ। ଶଲା ଏକ କର ବୋଲା ବେଲକେ ମତେ ଭିଡ ହଉଛେ। ହେ ବୁଆ, ବାଟେ ବାଟେ ଯିମା, ଓ ବଟିଆ ଗଲେ କଟା ମାରମା, ମାର ବି ଖାଏମା। ହଁ। ତାହେଲେ ଗନ୍ତି କର କହେମା ବୋଲୁଛେ। ହଁ। ହେବା? ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ। ଏକଟି। ଗୁଟେ କନ୍ୟା ମୁଲମୁଲିଆ। ରୁଣ୍ଡୁ। ତୋର ବୁଆ ନା ଉଣ୍ଡୁ, ମୋର୍ ନା ଘୁଣ୍ଡୁ, ପେପ୍ କଲା। କାଁ ହେଲା? ଆରେ ବାହାର ବିଦେଶର ଭାଷା କହିଲେ ଏଇ ଗାଁ ଥି କିଏ ବୁଝବାରେ? ବୋଇଲେ? ଆରେ ଲୋକ ଗଲେ ହାଇଦ୍ରାବାଦ। ଦେଶ ହେଲା ବର୍ବାଦ। ସେନେ ଖାଇଲେ ଚଉଲ ତିଡ଼ା କନଖି। ସେମାନକୁ ମାରଲା ଠନକି। ହେନ୍ତା ରେ ସେ ବେଟା ଛୁଆ ପିଲା ପାଠ ଶାସ୍ତ୍ର ନାଇଁ ପଢଲେ ମୁରୁଖ ହେଇଗଲେ ବୋଲ। ହଁ, ହଁ, ହଁ। ସରକାର କାଣା ଇଟ୍ ଗଢା ନାକି ପତର ବନ୍ଧା ନାଇଁ ସ୍କୁଲ ବନେଇ ଦେଇଥିଲା, କଲେଜ ଗଢି ଦେଇଥିଲା? ନାଇଁ, ନାଇଁ, ନାଇଁ। ଯେତେ ଛୁଆ ପିଲା ମାନକୁ ଧରି କରି ମା ବୁଆ ମାନେ ଦାଦନ ଖଟି ଗଲେ, ହଁ। ଇଟ୍ ଗଢି ଗଲେ କି ପତର ବାନ୍ଧି ଗଲେ, ହଁ। ସବୁ ଛୁଆ ପିଲା ମାନେ ମୁରୁଖ ହେଇଗଲେ ବୋଲ। ହଁ, ହଁ, ହଁ। ହେ? ହଁ। ତାହେଲେ ଆମେ ହଉଛୁ ଓଡ଼ିଆ ଦେଶର ଲୋକେ। ହଁ। ଓଡ଼ିଆ ଥି ଗନ୍ତି କର, ଓଡ଼ିଆ ଥି କହେବା। ଠିକ ଅଛେ, ଓଡ଼ିଆରେ ଗନ୍ତି କର୍ମା। ହେବା? ହଁ। ଆଚ୍ଛା, ଗୁଟେ କନ୍ୟା ଚୁଲଚୁଲିଆ, ଏକ। ଗୁଟେ କନ୍ୟା ମୁଲମୁଲିଆ, ଦୁଇ। ଗୁଟେ କନ୍ୟା ଧାନବୁନ୍ଧିଆ, ତିନି। ଗୁଟେ କନ୍ୟା ମେଘନଦିଆ, ଏ ମା ଗୁଟେ କନ୍ୟା କୋକପାନା, ହଁ। ଗୁଟେ କନ୍ୟା ଘିଚାଟନା, ହଁ। ମୁଇଁ ବୀରବର ଏର୍ରା ଚଟିଆ ଆଗରେ ଚନ୍ଦ୍ରସେନା। ମାଇ ଗଡ୍! ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ୍ ପରଂ ବ୍ରହ୍ମଂ ତସ୍ମୈ ଶ୍ରୀ ଗୁରବେ ନମଃ। ହଁ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଜନଂ ଚରାଚରଂ ପୂଜିତଂ ଦର୍ଶିତଂ ଜନଂ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଖର୍ବଂ ସ୍ଫୁଲତନୁଂ ଗଜେନ୍ଦ୍ର ବଦନଂ ଲମ୍ବୋଦରଂ ସୁନ୍ଦରଂ ପଶ୍ୟାନନମଧୁଗନ୍ଧଂ ଲୁବ୍ଧଂ ବ୍ୟାଳୋଳଂ କଣ୍ଠସ୍ଥଳଂ। ହଁ। ଦନ୍ତାଘାତେ ବିଦାରି ରୁଧିରେ ସିନ୍ଦୂରଂ ଶୁଭାକରଂ ବନ୍ଦେ ସୁରସୁତ ସୁତଂ ଗଣପତି ସିଦ୍ଧିପ୍ରଦ କାମଦಂ। ଆଦ୍ୟଂ ଦେବକୀ ଦେବୀ ଗର୍ଭେଣଂ ଜନନଂ କପିଗୃହେ ବର୍ଦ୍ଧନଂ ମାୟା ପୂତନା জীବିତାପହରଣଂ ଗୋବର୍ଦ୍ଧନ ଧାରଣଂ। ହଁ। କଂସ ଛେଦନଂ କୁରୁବାଦି ଦହନଂ କୁନ୍ତୀ ସୁତଃ ପାଳନଂ ଏତଦ୍ ଭାଗବତ ପୁରାଣଂ କଥିତଂ ଶ୍ରୀକୃଷ୍ଣ ଲୀଳାମୃତଂ। ସାବଧାନେ। ସାବଧାନେ। ଖାଲି ବୁଆ ମାନକୁ ଡାକୁଥିଲେ ନାଇଁ ହୁଏ ବେଟା। ନାଇଁ ହେଇପାରେ। ଆରେ ମା ବି ଅଛନ୍। ହଁ। ମାର ଯେ ଖୁଦ୍ କୁଣା, ବାପର ଯେ ସୁନା ମୁଡା ବେଲା। ହଁ। ମେଟ୍ରିକ ଫାର୍ଷ୍ଟ କ୍ଲାସ ପାଇବ କି ବେଷ୍ଟ ଷ୍ଟାଣ୍ଡ ପାଇଲେ ଯାକି। ହଁ। ବୁଆ ମାନେ କାଁ କରସନ୍? କାଁ କରସନ୍? ସୁନାର ଚେନ୍ଟା ବେକେ ପିନ୍ଧାସନ୍, ହଁ, କି ମୋର୍ ପିଲା କଲେଜକେ ପାଠ ପଢି ଯିବା ବୋଲି ସାଇକେଲଟେ ଘିନି ଦେସନ୍। ହଁ। ହେଲେ ବାପ୍ ଆରୁ ପାପ୍ ବୋଲସନ୍ ବେଟା। ଆଚ୍ଛା, ଆଚ୍ଛା। ଆରେ ଯାର୍ ମା ନି ତାର୍ ନା ନି। ନା ନାଇଁ। ନିଜର ମା ଆମକୁ କେନ୍ତା କରି ରଖିଥିସି? କେନ୍ତା କରି ରଖିଥିବା? ନିଜେ ମା ଭୁକେ ଉପାସେ ମରିଥିବା, ଆମକୁ ଖୁଦ୍ କୁଣା ଖୁଏଇ କରି ଚାଟିଟାକେ ହାତୀ କରିଥିବା। ହଁ। ନିଜେ ମା ଓଲ୍ ଜାଗାନେ ଶୁଇ କରି ଆମକୁ ସୁକା ଜାଗାନେ ଶୁଇ କରି ମାକଡ଼କେ ମୁନୁଷ ବନେଇଥିବା। ହଁ। ସେ ମାକେ ଟିକେ ଲାଗିଥିବାର କଥା ରେ ବାବା। ତାହେଲେ ମାକେ ଲାଗବା। ଲାଗବା। ହଁ। ଓଁ ଶୁଙ୍ଗି ଭୁଙ୍ଗି ରୁଣ୍ଡି ତୁଣ୍ଡି ନନ୍ଦିକେଶ୍ୱରା, ଉମା କାନ୍ତା ୟୋନି ଗୌରୀ କାଳୀ হৈମବତୀଶ୍ୱରା, ହଁ, ଅପୂର୍ଣ୍ଣା ପାର୍ବତୀ ଦୁର୍ଗା ମୁଣ୍ଡାଲି ଚଣ୍ଡୀ କାଳିକା ମା ମଙ୍ଗଳା। ଅବଧାନେ। ଅବଧାନେ। ଇଟା ଯେନ୍ ଦେଖୁଛେ ଲାଲ ଲାଲ କଲିଆ କଲିଆ ନିଲିଆ ନିଲିଆ ଧୋପ ଧୋପ ପର୍ରା ପର୍ରା, ଇଟା ମାନେ କାଣା ଗୋ ମୋର୍ ବୁଆ? ଏ ବୁଆରା ସବୁ ଦେବତା ମାନେ। ଇଟା ଡଁଡ଼ ପାଟିର ଦେବତା ମାନେ ଭୁକା ଭୁକା ଟୁପା ଟୁପା ଆନିଛ? ହଁ, ହଁ, ହଁ। ହେଁ, ଇଟା ଛୁଆ ପିଲାକେ ଚବା ପୁରା ନାଇଁ କରନ୍? ନାଇଁ, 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 ନାଇଁ। ତାହେଲେ ପୁଏକୁ ଟିକେ ବାନ୍ଧିବାରେ ବେଟା। ଏ, ବାନ୍ଧବୁ କି ବନ୍ଦାନ କରବୁ? ବନ୍ଦାନ କରବା। ବନ୍ଦାନ ହେବା। ଆଚ୍ଛା, ସର୍ବପ୍ରଥମେ ମୁଡ଼ସେ ମୁଡ଼ସେ ଅଛନ୍, ଲାଲ ଜର ଜର ଦିଛନ୍, କିଏ ଗୋ ମୋର୍ ବୁଆ? ଏ ବୁଆ, ମୁଡ଼ସେ ମୁଡ଼ସେ ମା ମଙ୍ଗଳା ଅଛନ୍। ତାହେଲେ ଲାଗି ପଡୁ। ମଙ୍ଗଳା। ଆହା, ଜୟ ତୁ ସର୍ବ ମଙ୍ଗଳା ମା ଗୋ, ଜୟ ତୁ ସର୍ବ ମଙ୍ଗଳା ଗୋ, ଜୟ ତୁ ସର୍ବ ମଙ୍ଗଳା। ତଲା ମଙ୍ଗଳା କି ନଙ୍ଗଳା ରେ? ଆଁ? ମଙ୍ଗଳା ବୋଲ। ତମର ବୁଝାମଣା ଠିକ୍ ନାଇଁ ସେ। କାଁ ହେଲା ଯେ? ନୂଆ ହେଇକରି ମୁଇଁ ଇ ଗାଁକେ ଆସିଛେ। ହଁ। ଇନର ଆଗିଆ ମାନକୁ, ଦଦା ଭାଇ ମା ବୁହେନକେ ଦେଖିକରି ଉସତର ମାର୍କେ ଖୁସିର ମାର୍କେ ମୋର ଭାଇବ ଖରାପ ହେଇଯାଉଛେ। ହଁ, ତଲା ଭାଇବ ଖରାପ ବୋଲଛେ। କାଣା ସେ? ତୋର ଭାଗ୍ୟ ଟିକେ ଖରାପ ଅଛେ। ଭାଗ୍ୟ, ଏ? ଭାଗ୍ୟ ଖରାପ ଅଛେ। ମୁଇଁ ଯେ ଭାଇବ କାଁ ବୋଲଛେ। କାଣା ଲେପଲୁ ବୋ? ସୁଲେସନ ଲାଗଲା ରେ। ହଁ, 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 ଲଗା, ଲଗା। ମୋର ଭାଗ୍ୟ ଟିକେ ଖରାପ ଅଛେ ବାବୁ। ଓଏ! ହେବା? ହଁ। ଆହା, ଜୟ ତୁ ସର୍ବ ମଙ୍ଗଳା ମା ଗୋ, ଜୟ ତୁ ସର୍ବ ମଙ୍ଗଳା ଗୋ, ଜୟ ତୁ ସର୍ବ ମଙ୍ଗଳା। ମୋ କଣ୍ଠ କମଳେ କର ତୁ ଖେଳା, ମୋ କଣ୍ଠ କମଳେ କର ତୁ ଖେଳା, ସର୍ବ ମଙ୍ଗଳା, ସର୍ବ ମଙ୍ଗଳା। ମାଗୋ ପଦ ଆସୁ ଅନର୍ଗଳା, ସର୍ବ ମଙ୍ଗଳା। ଅବଧାନେ। ଅବଧାନେ। ମୋର୍ ବ୍ରେକ୍ ଟିକେ କେନ୍ତା ଲଟକୁଛେ ଗା? ବୁଆ, ବ୍ରେକ୍ କେନ ତିଆରି ଥିଲୁ ଇଟା? ଇଟା ଲବରଟାକେ, ପ୍ଲାଷ୍ଟିକଟା, ମାଟିଟାକେ, କାଗଜଟା କଲୁ କେ? କାଁ ସେଟା ସେ? ଇଟା ତ ଡିସ୍କ ବ୍ରେକ୍ ଫିଟିଂ କରିଛେ। ଚମଡ଼ାଟା ବଲବ ନେ। ତାହେଲେ ଦ୍ୱିତୀୟରେ କିଏ ଅଛନ୍ ବାବୁ? ଦ୍ୱିତୀୟରେ କ୍ଷେତ୍ରପାଲ ଅଛନ୍। ଲାଗି ପଡୁ ରେ ମୋର୍ ବୁଆ। ହଁ, ହଁ। ଆହା, ଜୟ ତୁ କ୍ଷେତର ପୁଆଲ ମାଗୋ, ଜୟ ତୁ ଗୁଡାର ପୁଆଲ ଗୋ, ଜୟ ତୁ ମରୁଆର ପୁଆଲ। ଓଲା କ୍ଷେତର ପୁଆଲ, ଗୁଡାର ପୁଆଲ ବୋଇଲି କାଁ? କାଁ ବୋଇଲ ସେ? କ୍ଷେତ୍ରପାଲ ଦେବତା ବୋଇନି। ତମର ବୁଝାମଣା ଠିକ୍ ନାଇଁ ସେ। କେନ୍ତା? ଅବଧାନେ। ହଁ। ଆରେ, ଇ ଶୀତ ମସିଆ ଡଁଡ଼ ନାଚିକରି ଗୋଡ଼ ହାତ ଯେ ଚଲବାର ନି, ଟୁଣମୁଟ ଯେ ଫୁଟବାର ନି। ଇ ଗାଁକେ ଆସଲା ବେଲେ ବାଟେ ମୋର୍ ମାଇ ଖରାପ ହେଇଗଲା। ହଁ! ତଲା ମାଇ ଖରାପ ବୋଲୁଛେ। କାଣା ସେ? ତୋର ମାଇଣ୍ଡ ଖରାପ ଅଛି। ମାଇଣ୍ଡ। ମାଇଣ୍ଡ ଖରାପ ଅଛି। ହଁ, ମୁଇଁ ଯେ ମାଇ କାଁ ବୋଲଛେ। କି ହେଲା ନ କେନି? ନାଇଁ ହେବାର ତ। ହେବା, ହେବା, ହେବା। ହେବା? ଆହା, ଜୟ ତୁ କ୍ଷେତର ପାଳ ମାଗୋ, ଜୟ ତୁ କ୍ଷେତର ପାଳ ଗୋ, ଜୟ ତୁ କ୍ଷେତର ପାଳ। ଶିରେ ଚଢ଼ାଇବି ମନ୍ଦାର ମାଳ, ଶିରେ ଚଢ଼ାଇବି ଅରଖ ମାଳ, କ୍ଷେତର ପାଳ, କ୍ଷେତର ପାଳ। ମାଗୋ ତୋର ସାଙ୍ଗେ ଲାର କେଲ କ୍ଷେତର ପାଳ। ହେନ୍ତା ନେ ସେ ବେଟା। କେନ୍ତା ସେ? ଗଣେ ନାରାୟଣେ ରୁଦ୍ରମିକେ ଭାସ୍କରେ ଭିନ୍ନଂ ଭିନ୍ନଂ ନ କର୍ତ୍ତବ୍ୟେ ପଞ୍ଚଦେବ ନମସ୍ତୁତେ। ହଁ। ସେ ପଞ୍ଚଦେବ ଭିତରେ ଅଗ୍ରପୂଜ୍ୟ କିଏ ରେ ବାବୁ? ସେଇ ଗଣେଶର। ଆଁ? ଗଣେଶର। ତୁମେ ମାଡ଼ ମୁଡ଼ି ଖାଇବ କାଁ ବୋଲଛେ? କାଁ ହେଲା ଯେ? ଇଟା ତ କାର୍ତ୍ତିକ ଭଗବାନଙ୍କର ପୂଜା କରୁଥିଲେ। ହେଁ? ଆରେ ଇଟା କାଣା ଗଣେଶ ପୂଜା କରୁଥିଲେ ଯେ ତାଙ୍କୁ ଗଣେଶ ପୂଜା ଲାଗି ଆରେ ଗଣେଶ ବହୁତ ଆଗରୁ ଜନ୍ମ ନେଇଛନ୍। ଗଣେଶ ବହୁତ ଆଗରୁ ଜନ୍ମ ନେଇଛନ୍? ହଁ। ଆଚ୍ଛା, ଶିବ ପାର୍ବତୀ ବିହା ହେଇଥିଲେ ନଗେ ନି ହେଇଥିତା? ନାଇଁ ହେଇଥାଇ ତାଲି। ଦେଖୁଛନ୍ ଆଜ୍ଞା ମାନେ? ହଁ। ମା ବୁଆ ପରେ ବିହା ନି ହେବାର ତାହେଲେ? ଆର୍ ମହାପୁରୁ ଗଣେଶ ପରେ ଆଘ ଜନ୍ମ ହଉଛେ। ହଁ, ହେଇଛନ୍। ଆଚ୍ଛା, ଗଣେଶଙ୍କର କେତେଟା ନାଁ ଅଛେ ବାବୁ? କେତେ ନାମ ଅଛେ? ଗଣେଶଙ୍କର ଆଠଟା ନାଁ ଅଛେ। କାଁ କାଁ ନାଁ? ତାହେଲେ ଗଣତି କର। ହଁ। ବିନାୟକ, ବିଘ୍ନରାଜ, ଦୈମାତୁର, ଏକଦନ୍ତା, ହୈରମ୍ବ, ଲମ୍ବୋଦର, ଗଜାନନ, ଗଣେଶ। ହଁ। ଇ ହଉଛେ ଗଣେଶ ଭଗବାନଙ୍କର ଆଠଟା ନାଁ। ଆଠଟା ନାଁ। ଗୁରୁ ବ୍ରହ୍ମା ବୋଲୁଛନ୍। ହଁ। ବ୍ରହ୍ମାଙ୍କର କେତେଟା ନାଁ ଅଛେ ବାବୁ? କେତେ ନାମ ଅଛେ? ବ୍ରହ୍ମାଙ୍କର ସେହିପରି 20ଟା ନାଁ ଅଛେ। କାଁ କାଁ ନାଁ? ତାହେଲେ ଗଣତି କର। ହଁ। ବ୍ରହ୍ମାଣଂ ଆତ୍ମାଭୂ ସୁରଜ୍ୟେଷ୍ଠି ପରମେଷ୍ଠି ହିରଣ୍ୟ ଗର୍ଭ ଲୋକେଶ ଚତୁରାନନ ଧାତୃମୟ ଯୋନିଂ ଗ୍ରହିଣାଂ ବିରଞ୍ଚି କମଳାସନ ସ୍ରଷ୍ଟୃ ପ୍ରଜାପତି ବିଧାତୃ ବିଶ୍ୱସୃକ ବିଧି। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ହଉଛେ ବ୍ରହ୍ମାଙ୍କର ମଧ୍ୟ 20ଟା ନାଁ ଅଛେ। ହଁ, ହଁ। ବିଷ୍ଣୁଙ୍କର ମଧ୍ୟ 39ଟା ନାଁ ଅଛେ। ହଁ। ଶିବଙ୍କର ମଧ୍ୟ 47ଟା ନାଁ ଅଛେ। ବେଶ, ବେଶ। ଆରେ ନାଁ ଗାଁ କହିକରି କିଛି ଲାଭ ନାଇଁ ନ। ନାଇଁ ନ। ନି କେଁ? ହଁ। ଗଣେଶ ଅଗ୍ରପୂଜ୍ୟ ବୋଇଲ। ହଁ। ଗଣେଶଙ୍କର ଦୁଇଟା ପୁଅ ଅଛନ୍। ହଁ। ତାଙ୍କର ଗୋଟିଏ ଝିଅ ମଧ୍ୟ ଅଛନ୍। ହଁ। ତାଙ୍କର ଗୋଟିଏ ସ୍ତ୍ରୀ ମଧ୍ୟ ଅଛନ୍। ତାଙ୍କର ନାଁ ମାନେ କାଁ କାଁ ନାଁ? ତାଙ୍କର ନାଁ ମାନେ? ହଁ। ଗଣେଶଙ୍କର ଦୁଇଟା ପୁଅ, ଗୁଟେକର ନାଁ ଶୁଭ ଏବଂ ଗୁଟେକର ନାଁ ଲାଭ। ହଁ। ତାଙ୍କର ଝିଅର ନାଁ ହଉଛେ ସନ୍ତୋଷୀ। ହଁ। ତାଙ୍କର ସ୍ତ୍ରୀଙ୍କର ନାଁ ହଉଛେ ଗାୟତ୍ରୀ ବା ବକ୍ରତୁଣ୍ଡୀ। ହଁ। ଅବଧାନେ। ହଁ। ତାହେଲେ ସେହି ଗଣେଶ ବାବାକେ ପଦେ ଅଧେ ଡାକୁ, ତାପରେ ଆଗକେ ଗତି କରମା। ହଁ, ତାହେଲେ ହେବା। ଆଜ୍ ତ କାହିଁ ଗଲେ ମୋର୍ ସଡୁ ମାନେ, ନାଇଁ ନ ରେ ବେଟା। ଆଜି ନାଇଁ ନ। ଆଜି ନାଇଁ ନ ସବୁ। ହଁ। ଶୂନ୍ୟମୟ। ହେବା। ହଏ। ହର ଗଣେଶ୍ୱର ହୋ, ହଁ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର ହୋ। ଗଣେଶ ବାବାଙ୍କର ଗୋଟେ ଛୋଟିଆ ଗାଡ଼ି ଅଛେ ବାବୁ। କାଁ ଗାଡ଼ି? ଦେଶକେ ଧଡ଼କନ ହିରୋ ହୋଣ୍ଡା ସିଡ଼ିର HF deluxe ଟେ ଅଛେ। ଆରେ, HF deluxe ବୋଇଲେ ନାଇଁ ହେଇପାରେ। କାଏଁ ଗାଡ଼ି ଅଛେ ବୋଲଛ? କାଏଁ ଗାଡ଼ି? ଆରେ ମୂଷା ବାହନରେ ଚଢ଼ି ଗଜାନନ, ଚଢ଼ି ଗଜାନନ, ଚଢ଼ି ଗଜାନନ। ତୁମେ 14 ବ୍ରହ୍ମାଣ୍ଡ କର ବେହାର, ଗଣେଶ୍ୱର ହୋ। ତୁମର ପାଦେ ଜୁହାର, ତୁମର ପାଦେ ଜୁହାର, ଗଣେଶ୍ୱର। ଏ ଅବଧାନେ, ଆଉ ପଦଟେ ଅଛେ ବାବୁ। କାଁ ବୋଲିକରି? ଆହା, ପାଖେ କେ ପାର୍ବତୀ, ପାଖେ ଉମାପତି। ଅବଧାନେ। ଆଜ୍ଞା। ଇଟା କାଣା ପାଖେ କେ ପାର୍ବତୀ, ପାଖେ କେ ଉମାପତି ବୋଇଲ ଯେ? ହଁ। ଇ ଶିବ ପାର୍ବତୀ କାଣା ଗୁଟେ ଠାନେ ନାଇଁ ରହନ୍ ବା? ଶିବ ପାର୍ବତୀ ସ୍ୱାମୀ ସ୍ତ୍ରୀ ହେଇକରି ବି ଗୁଟେ ଜାଗାରେ ନାଇଁ ରହନ୍ ବୋଲଛନ୍ ବାବୁ। ଭାଇ, ମାହାକି ମନୁଷ ବି ଅଲଗା ଅଲଗା ରହୁଛନ୍। ଅଲଗେ ଅଲଗେ ରହୁଛନ୍। କେନ୍ତା? ଇଟା ହଉଛେ ତ୍ରେତୟା ଯୁଗର କଥା। ତ୍ରେତୟା ଯୁଗରେ ଯେତେବେଲେ ରାମଚନ୍ଦ୍ର ଭଗବାନ ବନବାସ ଯାଇଥିଲେ, ସାଙ୍ଗେ ସୀତା ମାତା ଏବଂ ଲକ୍ଷ୍ମଣ ଭଗବାନକେ ମଧ୍ୟ ନେଇକରି ଯାଇଥିଲେ। ହଁ। ପଞ୍ଚବଟୀ ବନରୁ ଯେତେବେଲେ ସୀତା ମାତାକେ ରାବଣ ଅପହରଣ କରି କରି ନେଇଗଲେ, ହଁ, ସେ ସମୟାତେ କାଣା କରିଥିଲେ? ଅପହରଣ କରିଥିଲେ। ହଁ, ହଁ, ହଁ। ହରଣ ନାଇଁ କରି। ହଁ। ଯେତେବେଲେ ଚୁରେଇ ନେଇଥିଲେ, ହଁ। ସେ ସମୟାତେ କାଣା ହେଇଥିଲା? କାଣା ହେଇଥିଲା? ରାମ ଲକ୍ଷ୍ମଣ ଦୁଇ ଜଣ ଜଙ୍ଗଲେ ଜଙ୍ଗଲେ ସୀତା ମାତାକେ ଖୁଜି ଖୁଜି ନୁରି ନୁରି ବୁଲୁଥିଲେ। ହଁ। ସେ ସମୟାତେ ପାର୍ବତୀ ସତୀ, ହଁ। ରାମଚନ୍ଦ୍ର ଭଗବାନ ଚିହ୍ନି ପାରବେ ନି ପାରବେ ବୋଲିକରି, ହଁ। ରାମଚନ୍ଦ୍ର ଭଗବାନଙ୍କର ଆଗରେ ସୀତା ରୂପ ଧାରଣ କରି କରି ଦେଖା ଦେଇଛନ୍। ବେଶ, ବେଶ। ରାମଚନ୍ଦ୍ର ଭଗବାନ ହଉଛନ୍ ଅନ୍ତର୍ଯ୍ୟାମୀ ପୁରୁଷ। ହଁ। ପାର୍ବତୀ ସତୀକେ ଚିହ୍ନି ଯାଇକରି ନମସ୍କାର ମାତା, କାହିଁ ବାହାରିଲ ବୋଇଲେ। ବୋଇଲେ? ସେହି ଜାଗାରେ ପାର୍ବତୀ ମଧ୍ୟ ଲଜ୍ଜିତ। ହଁ। କୈଳାସ ପର୍ବତରେ ଯୋଗ ଧ୍ୟାନ କରୁଥିଲେ ଶଙ୍କର ଭଗବାନ। ହଁ। ସେ ବି ତାଙ୍କର ତପ ବଳରେ ଜାନିଗଲେ ପାର୍ବତୀ ଅପମାନ ପାଇଗଲା, ଲଜ୍ଜା ପାଇଗଲା ବୋଲିକରି। କିନ୍ତୁ ତୋତେ ମୁଇଁ ପାର୍ବତୀ ନି ଛାଡ଼େ ବୋଇଲେ। ହଁ, ହଁ, ହଁ। ତୋର ନିଜର ପୁଅ ସାଙ୍ଗେ, ହଁ। ନିଜ ସ୍ତ୍ରୀ ରୂପ ଧାରଣ କରି କରି ଦେଖା ଦେଇଛୁ। ହଁ। ତୋତେ ଟିକେ ଲଜ୍ଜା ଲାଗବାର କଥା ବୋଲି ଅନେକ ଗାଲି କଲି କରିଥିଲେ। ହଁ, ହଁ, ହଁ। ସେ ସମୟାରେ ପାର୍ବତୀ ସତୀ କାଣା କରିଥିଲେ? କାଁ କଲେ? କାନ୍ଦି କାନ୍ଦି ଯାଇକରି ମନ୍ଦିର ବାହାର ଆଡ଼େ ଅଛନ୍ ତ, ହଁ। ଶଙ୍କର ଭଗବାନ ମନ୍ଦିର ଭିତରକେ ସମିଛନ୍। ହଁ, ହଁ। ସେଥିର୍ ଲାଗି ଲେଖା ଅଛେ, ପାଖେ କେ ପାର୍ବତୀ, ପାଖେ ଉମାପତି। ଏ ତାଙ୍କର ଭେଟ ଘାଟ ଅଛେ କି ନି? ଅଛେ ବାବୁ। କେଭେ? ଚୈତ ମାସର 13 ଦିନ ଯାକି ତାଙ୍କର ଭେଟ ଘାଟ ଅଛେ। 13 ଦିନ? 13 ଦିନ। ଆରେ 45 ଦିନ ଯେନ୍ ଦଣ୍ଡ ନାଚୁଛି ଯେ। ହେଟା କାଣା ପେଟ ପାଇଁ ନାଟ। ହଁ, ହଁ। ପେଟର ଲାଗି ହେଟା ଚିନ୍ତା କରାହେସି ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହେବା? ହଁ। ଆହା, ପାଖେ କେ ପାର୍ବତୀ, ପାଖେ ଉମାପତି। ଆହା, ପାଖେ କେ ପାର୍ବତୀ, ପାଖେ ଉମାପତି। ହାର୍ ଯୋଡ଼ି ବେନି କର କେଡ଼େ ସୁନ୍ଦର ଗଣେଶ୍ୱର ହୋ। ତୁମେ ପେଟେ ଭରି ଅଛ ବିଦ୍ୟାର ଭଣ୍ଡାର ଗଣେଶ୍ୱର। କଥା। କାଣା? ସବୁ ପଛକ ଲୁକାବ, ନିଜର ନାଁ ଗାଁ ଜାତକୁଲ ନି ଲୁକାବ। ଆରେ ଜାତି କୁତୁର ନାଁ ଗାଁ ନି ଲୁକାବ। ଯଦି ବି ଲୁକାବ କେନ୍ତା ହେବା? କିର୍ହେଇକିରି ମରୁଛନ୍। ତମେ ଥରେ ଲୁକେଇଥିଲ ଯେ ପରେ ତମକୁ ଆଙ୍କୁଟି ଏଡ଼େ ଏଡ଼େ କିର୍ହାଇଥିଲେ। ହେ, ଶଲା ମତେ କେନ୍ତା କରି ହେତା? ତାହେଲେ ନିଜର ନାଁ ଗାଁ କହେମା? ହଁ, ହଁ। ମୋର୍ ନାଁ ହଉଛେ ଚେତନ ସାଣ୍ଢ, ବନ୍ଦପଡ଼ା ମୋର୍ ଘର। ହେଁ? ହଁ। ଇଟା ଆମର୍ ଘୋବରା ଗାଁ ଥି ଡର ନାଚୁଛେ, ଜୁଏ ପାଏନ୍ କେ ନାଇଁ ନ ଡର। ହଁ। ଜାତ୍ ଥି ମୁଇଁ ଗଉର ଲୋକ୍, ହଁ। ଗାଁଟା ମୋର୍ ବନ୍ଦପଡ଼ା। ଗୁରୁ ହଉଛନ୍ ମୋର୍ ଅଭିମନ୍ୟୁ ମେହେର, ସତୀ ଘାଟେ ତାଙ୍କର ଘର। ହଁ। ସବକିରିଟା ସରିଗଲା ବାବୁ। ହଁ।